ଜୁହାର, ଫେର୍ ଥରେ ଆପଣମାନଙ୍କୁ ମୋର୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ମୁଇଁ ଆଉ ମୋର୍ ମଝିଆ ଝି ମିଶିକରି ଯାଉଛୁଁ ଚୁଡ଼ା ମିଲ୍କେ, ଚୁଡ଼ା କୁଟାବାର୍ ଲାଗି ପିପଲପଦର୍, ମୋର୍ ସାନ୍ ଝି'ର୍ ଗାଁ। ତ ଦେଖୁନ୍, ଇନୁ ଆମେ କଟି ଯାଉଛୁଁ, ଆମକୁ ରାନୀପୁର ଝରିଆଲ ଦେଇକରି ଯିବାର୍ ଅଛେ। ତ ଦେଖୁନ୍, ବଣକା ଦୁଇଟା ବସିଥିଲେ, ମତେ ଦେଖିକରି ଭୁର୍ କରି ଉଡ଼ିଗଲେ। ଉଡ଼ି ଯାଅ ବୋଲିକରି କହେଲି ସେମାନଙ୍କୁ। ଫେର୍ ପହଞ୍ଚି ଗନୁ ଆମେ ଚୁଡ଼ା ମିଲ୍କେ। ଚୁଡ଼ା ମିଲ୍ରେ ଏତେ ଭିଡ଼୍ ଥିଲା ଯେ ନାଇଁ କହନ। ରାତ୍ ତକ୍ ବି ଚୁଡ଼ା କୁଟଉଥିଲେ ଲୋକମାନେ କାଲିଠାନୁ। ତ ଆମର୍ଟା ବି ଲଗେଇ ଦେଇଛୁଁ ଆମେ ନମ୍ବର, 218 ନମ୍ବର ଅଛେ ଆମର୍ଟା। ତ ଇଟା ଫାଇନାଲି ଯେନ୍ଟା କି ମସିନ୍, ଇନ ଆପଣ ନିଜର୍ ହିସାବରେ ଚୁଡ଼ାକେ ପତଲା ହେଟା କରିପାରବେ। ତ ଫାଇନାଲି ପଲେଇ ଆଇଲୁ ଫେର୍। ଇଟା ଅଏଁଲା ନବମୀ ଥିଲା, ତ ଭୁଜି ଦଉଥିଲେ ମୋର୍ ସାନ୍ ଝି'ର୍ ଗାଁରେ, ବଏଲେ ଇଟା ଭାତ୍ ଖାଇବାର୍ ଲାଗି ଆସିଛୁଁ। ତ ଦେଖୁନ୍, ଇଟା ଦେଇ ଦଉଛନ୍ ଭାତ୍, ତ ମୁଇଁ ଏତେ ଖାଇମି ନ ବଏନି। ତାପରେ ଇଟା ଖାଇ ଖୁଆ ସାରଲା ପରେ ଫେର୍ ଆମେ ପଲେଇ ଯାଏସୁଁ ଚୁଡ଼ା ମିଲ୍କେ। ତ ଦେଖୁନ୍, ଇଟା OAV ସ୍କୁଲର ଛୁଆମାନେ ଯାଉଛନ୍, ବଏଲେ ଆଦର୍ଶ ବିଦ୍ୟାଲୟ, ଯେନ୍ଟା କି ଟିଟଲାଗଡ଼ ସେଟା ଅଛେ କୁରସୁଟ୍ରେ। ତ ଦେଖୁନ୍ କେନ୍ତା ରାସ୍ତାରେ ଅଛେ। ଇଟା ଦେଖୁନ୍, ଚୁଡ଼ା ମିଲ୍ କେନ୍ତା ଦିଶୁଛେ ଆଉ କେତେ ଭିଡ଼୍ ଅଛନ୍ ତାର୍। ଦେଖୁନ୍, ପୁରା କେନ୍ତା ଜୁଏ ଜଲି ଯାଉଛେ ଆଉ ପୁରା ଗରଗରେଇ କରି। ଆଉ ଇଟା ଚୁଡ଼ା ଧାନ୍ ଲଗା ହେଇଛେ ଯେନ୍ଟା, ଇନ ଭାଜି ହେଇକରି ସେଆଡ଼େ ଯାଉଛେ ଆର୍ ଇଟା ଲୋକମାନେ ନଉଛନ୍। ଆଉ ଇଟା ବଢ଼ିଆ ଏ, କୁଣା ଲଗାବାର୍ ଲାଗି ବି ଲୋକ୍ ଦରକାର୍ ନାଇଁନ, ମସିନ୍ ଏକା ସବୁ କରୁଛେ। ବଢ଼ିଆ ଅଛେ ବାକି। ତ ଦେଖୁନ୍, ଇଟା ଏତେ ଧାନ୍ ଅଛେ ତାଏଲ୍, 77 ନମ୍ବର ଯାଇଛେ, ଆମର୍ଟା ତ 218 ଅଛେ ବଏଲେ ଆମକୁ ଭାବୁନ୍ କେତେ ରାତ୍ ହେଇଯିବା। ତ ଫାଇନାଲି ଆମେ ଚୁଡ଼ା କୁଟି କରି ଏକା ଘର୍ ଯିମୁ। ତ ଦେଖୁନ୍, ଏତେ ଭିଡ଼୍ ଅଛନ୍ ଯେ ଇ ଜାଗାରେ ଛିନବାର୍ ଜାଗାରେ ଏକା ଦେଖୁନ୍ କେତେ, ପୁରା ପାଞ୍ଚ ଛଅ ମାନ୍ ହେଇଯିବା ଧାନ୍ ଏକା ପଡ଼ିଯାଇଛେ। ଆଉ ଇଟା କାଣା ଧାନ୍ ଭାଜି ଖୁଲାଲିଆ ଯେ ଜନା ନି ପଡ଼ବା। ତାପରେ ଫାଇନାଲି ରାତ୍ ଏତେ ହେଇଗଲା, ଆମର୍ଟା ଆଗେ ଉଗା କରି କରି ଇଟା ଆମେ କୁଟି କୁଟା କରି ଭାଏଲ୍ ପଲେଇ ଯାଇ ପାରମୁ କେ ଜଲ୍ଦି ଘର୍ ବଏନୁ, ବାକି ଫାଇନାଲି ନେଇ ପଲେଇ ଆସିପାରି। ତ ଇଟା ଆମର୍ ଚୁଡ଼ାକେ ଫେର୍ ଆମେ ଆନିଛୁଁ ଇନକେ, ଯେନ୍ଟା କି ମସିନ୍ରେ ଏଟା କରି କରି ନିଜର୍ ହିସାବରେ ହେଟା କରବାର୍ ଲାଗି। ତ ଦେଖୁନ୍ କେତେ ଭିଡ଼୍ ହେଇଗଲାନ। ଆମେ ପୁରା ଦିନର୍ 12 ବଜେରୁ ଆସିଥିନୁ, ଇହାଦେ 6:30 ହେଇଗଲାନ। ଆମେ ଚୁଡ଼ା କୁଟି ବି ନେଇ ସାରବା ତାଏଲ୍ ପୁରା। ତ ଫାଇନାଲି କୁଟି କୁଟା ସାରଲା ପରେ ଦେଖୁନ୍ କେତେ ରାତ୍ ହେଇଗଲା। ଆମେ ଫିରୁଛୁଁ ଇଟା ଘରକେ। ବୋଇଲେ ଆମର୍ ଗାଁ ନାଇଁ ହୋ, ମୋର୍ ସାନ୍ ଝି ଘର୍ ନେ ଅଟକିମୁ, ସକାଲେ ଯିମୁ।